ଜୁହାର, ଜୟ ମା ସମଲେଇ। ତ ଆସୁନ୍, ଆଜି ଆମର୍ ବାରି କାଣା କାଣା ଅଛେ ଯେ ଟିକେ ବୁଲମା ଆଉ ଦେଖମା, ସବୁ ବି ଜାନମା କାଣା କାଣା ଆମେ ଜଗେଇଛୁଁ ଯେ ଆଉ ଦେଖିକରି ଆସମା। ତ ଚାଲୁନ୍, ଇଟା ଆମର୍ ବାରିକେ ଯିବାର ରାସ୍ତା ଏ, ଦେଖୁନ୍। ଆଉ ଇଟା ଦେଖୁନ୍, ଆମର୍ ବାରିକେ ଆସିଗଲା। ଆମର୍ ବାରିରେ ପହଲା ଜଗା ହେଇଛେ ଭାଜି ଶାଗ୍। ଲାଲଟା ଆଉ ଶାଗୁଆଟା ସବୁଥର ମିଶେଇ କରି ଆମେ ଭାଜି ଶାଗ୍ ବୁନସୁଁ। କାଁ କରି ବେଲେ ଇଟା ବେପାରୀ ମାନେ ବହୁତ ପସନ୍ଦ କରଥିସନ୍, ଏଇଟା ଜଲ୍ଦି ବିକ୍ରି ବି ହେଇଯାଏସି। ତ ସେଥିଲାଗି ଆମେ ସବୁବେଲେ ଦୁଇଟା ମିଶେଇ କରି ବୁନସୁଁ। ତ ତାରପରେ ଇଟା ଦେଖୁନ୍ ଆମର୍ ମେଥି, ଯେନ୍ଟା କି ମେଥି ଏଛିନି ବୁନା ହେଇଛେ, ଯେନ୍ଟା କି ଗଜା ଦେଖୁନ୍ ଭାଙ୍ଗି କରି ଗଛ୍ ମାନେ ଆଙ୍କିଲାନ। ଏଇଟା ବହୁତ ଜଲ୍ଦି ବଡ଼ ହେଇଯାଏସି ମେଥି ଗଛଟା, ବହୁତ ଜଲ୍ଦି ଆମର୍ ମାନେ ଏଇଟା ବିକ୍ରି ଲାଗି ହେଇଯାଏସି। ଏଇଟା ଗୁଟେ ଆମର୍ ବାରି ଦେଖୁନ୍ ଝୁନଗା ବେର୍, ଯେନ୍ଟା କି ଆମେ ଜଗେଇଛୁଁ ଝୁନଗା, ମାନେ ବହୁତଟେ ଜଗା ହେଇଛେ। ଆଉ ଝୁନଗାର ଭିତରେ ଭିତରେ ଜଗା ହେଇଛେ ପୁଟଲ୍। ପୁଟଲ୍ଟା ଝୁନଗା ସରିଯିବା କି ପୁଟଲ୍ ହେଇଯିବା। ତ ସେଥିଲାଗି ବୋଲି ଆମରଟା ସବୁବେଲେ ଡବଲ୍ ଡବଲ୍ ଚାଷ୍ କରାହେସି, ମାନେ ଗୁଟେ ସରି ସରୁନ୍ ଆଉ ଗୁଟେ ଫେର୍ ବାହାରିଯିବା। ତ ଏଇଟା ଦେଖୁନ୍ ଆମର୍ ଝୁନଗା ବେର୍ କେତେ ଜଗା ହେଇଛେ ଯେ, ଏଇଟା ବୁଦା ଝୁନଗା, ଏଇଟା ଲହ ଝୁନଗା ନୁହେଁସେ। ଆଉ ଏଇଟା ହଉଛେ ଆମର୍ ବିମ୍, ବିମ୍ ଦେଖୁନ୍ ଲହ ବିମ୍ ଏଇଟା। ଏଇଟା ଆମେ ବିମ୍ ଜଗେଇଛୁଁ, ବିମ୍ ଦେଖୁନ୍ ଫୁଲ୍ ହେଇକରି ମାନେ ତାର୍ ଫଲ୍ ବି ଆସି ଆଇଲାନ। ଆଉ ଏଇଟା ବହୁତ ଜଲ୍ଦି ବାହାରି ଯିବା। ଏଇଟା ଦେଖୁନ୍ ଗୁଟେ ଗୁଟେ ଫଲ୍ଲାନ, ବଡ଼ ବଡ଼ ବି ହେଲାନ। ତ ବିମ୍ ବହୁତେ ଫୁଲ୍ ମାନେ ଫୁଟିଛେ, ବହୁତେ କଷି ବି ଧରିଛେ ସବୁଆଡ଼େ। ବହୁତ ଜଲ୍ଦି ବିମ୍ଟା ଆମର୍ ହେଇଯିବା, ଏଇଟା ବିକ୍ରି ଲାଗି ଆମର୍ ବାହାରି ପଡ଼ବା। ଦେଖୁନ୍ ବଡ଼ ବଡ଼ ହେଇଛେ। ଆଉ ଏଇଟା ବିମ୍ ଗଛ ସବୁ ଲହ ମାନେ ଉପରକେ ଚଘା ହେଇଛେ, ଏଇଟା ଜାଲ୍ ଟନା ହେଇଛେ, ଜାଲ୍ରେ ମାନେ ବିମ୍ ଲହ ମାନେ ଆମେ ଉପରକେ ଟାନୁଛୁଁ। ଏଇଟା ଦେଖିଲେ ଆମର୍ ଝୁନଗା ବେର୍, ଝୁନଗାର ଭିତରେ ଦିଆ ହେଇଥିଲା ପୁଟଲ୍, ଆଉ ପୁଟଲ୍ର ସାଙ୍ଗେ ସାଙ୍ଗେ ଦେଖୁନ୍ ଇନୁ ମୂଲା ବି ଦିଆ ହେଇଛେ, ମୂଲା ବି ଟିକେ ଟିକେ ଦିଆ ହେଇଛେ ଏଇ ଭିତରେ। ଆଉ ଏଇଟା ଦେଖୁନ୍ ଆମର୍ ଦେଖିଲେ ବାରିଟା, ତାପରେ ଆଉ ଗୁଟେ ବାରି ସିନିକା ଆମେ ଦେଖମା, ଯେନୁ କି ଜଗା ହେଇଛେ ଆମର୍ କୁନ୍ଦୁରୁ। ଦେଖୁନ୍, ଏଇଟା ଆମର୍ କୁନ୍ଦୁରୁ ବାରି, ଆଉ କୁନ୍ଦୁରୁ ବାରି ଭିତରେ ଦିଆ ହେଇଛେ ଫୁଲକୋବି, ଯେନ୍ଟା କି ମାନେ ଇଥର ସାଙ୍ଗେ ସାଙ୍ଗେ ବି ଏଇଟା ବି ହେଇଯିବା ତାର୍ ତଲେ। ଏଇଟା ଦେଖୁନ୍ ଫୁଲକୋବି ହେଇଗଲାନା ସାନ ସାନଟା, ଏଇଟା ବହୁତ ଜଲ୍ଦି ବଡ଼ ବଡ଼ ହେବା। ଆଉ ଫୁଲକୋବି ଶାଗ୍ ବି ତ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏଇଟା ଫୁଲକୋବି ଆମେ ଜଗେଇଛୁଁ ଏତ୍କି, ତାରପରେ ଉପରେ କୁନ୍ଦୁରୁ ବି ଅଛେ। ଆଉ ଏଇଟା ଗୁଟେ ବାରି ବି ଜଗା ହେଇଛେ, ଯେନୁ କି ଶାଗ୍ ବୁନା ହେଇଛେ। ଆଉ ଏଇ ଶାଗ୍ଟା ସାନ ସାନ ହେଇଛେ, ନୁହେଁ ହଏ ବେଶୀ ଭଲସେ, ଏଇଟା ହେବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆଉ ଏଇଟା ଗୁଟେ ବାରି ଦେଖୁନ୍ ଆମର୍ ଲେସୁନ୍ ବାରି। ଆଉ ସବୁ ବର୍ଷ ଆମର୍ ଲେସୁନ୍ଟା ଆକ୍ଚୁଆଲି ବେଶୀ ଜଗା ହେସି, କାଁ କରି ବେଲେ ଆମର୍ ଘରେ ସମସ୍ତେ ଲେସୁନ୍କେ ବେଶୀ ପ୍ରିୟ। ଆଉ ଲେସୁନ୍ଟା ଆମର୍ 1 ଇୟର୍ ଲାଗି ପୁରା ରଖା ହେସି ଘରେ, ଆଉ ତାରପରେ ବାକିଟା ବିକ୍ରି କରାହେସି। ତ ଏଇଟା ଦେଖୁନ୍ ଆମର୍ ଲେସୁନ୍ ଏତ୍କି ଜଗା ହେଇଛେ, ତାର୍ ଭିତରେ ଇନୁ ବି ମୂଲା ଦିଆ ହେଇଛେ, ତ ଲେସୁନ୍ ସାଙ୍ଗେ ସାଙ୍ଗେ ଇନୁ ମୂଲା ବି ବାହାରି ଯିବା। ଆଉ ତାରପରେ ଯିମା ଏଛିନିକା ଆମେ, ଏଇଟା ଦେଖୁନ୍ ଛୋଟ ଛୋଟ ଗଛ ହେଇଛେ, ମାନେ ତାର୍ ଏଛିନି ବଡ଼ ନୁହେଁ ହଏ, ଏଇଟା ଟିକେ ଟାଇମ୍ ଲାଗ୍ବା ହେବାର୍ ଲାଗି। ଆଉ ତାରପରେ ଆମେ ଆଉ ଗୁଟେ ବାରି ଏଛିନିକା ଆମର୍ ବୁଲି ଯିମା। ଲେସୁନ୍ ବାରି ଦେଖିଲେ ଆମର୍, ଚାଲୁନ୍, ତ ମୁଇଁ ଆପଣମାନଙ୍କୁ ମୋର୍ ଆଉ ଗୁଟେ ବାରି ବୁଲେଇ ନେମି ଏଛିନିକା। ତ ଆମେ ଏଇଟା ଯାଉଛୁଁ, ଆଉ ଏଇଟା ଦେଖୁନ୍ ପହଞ୍ଚିଗଲା। ଇନୁ ଜଗା ହେଇଛେ ଆମର୍ ଆଲୁ, ଆଲୁ ସାଙ୍ଗେ ସାଙ୍ଗେ ଇନୁ ଏବେ ମୂଲା ଜଗା ହେଇଛେ। ଆଉ ଇନର୍ ମୂଲାଟା ଆକ୍ଚୁଆଲି ବାହାରି ଗଲାନ ବିକ୍ରି ଲାଗି, ଇନୁଟା ପଠା ହଉଛେ ସବୁବେଲେ। ଆଉ ଇନର୍ ଆଲୁଟା ଆମର୍ ନୁହେଁ ହଏ, ଇ ଆଲୁ ମାନେ ମୂଲା ସରିଯିବା କି ତାରପରେ ଏଟାକେ ଆଲୁ ବି କୁଡ଼ିକିରି, ମାନେ ଆଲୁ ଗଛ ମାନେ ବତରି ଗଲାନ, ଯେନ୍ଟା କି ଆଲୁ ତାର୍ ମାନେ ଭିତରେ ହେଇ ବସଲାନ। ଏଇଟା ହଉଛେ ଆମର୍ ବିମ୍, ଯେନ୍ଟା ଦେଖେଇଥିଲି ଆପଣଙ୍କୁ। ଏଇଟା ପହେଲା ଆମର୍ ଏତ୍କି ବିମ୍ ବାହାରିଛେ। ତ ବୁଲଲି ଆମର୍ ବାରି, ସବୁଆଡ଼େ ଦେଖିଲି, ତ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ କହେବେ। ବାଏ।